ଦର୍ଶକ ବନ୍ଧୁ, ଆମର୍ ପାଖେ ଆପଣ ତ ଜାଣିପାରୁଥିବେ, ଆପଣ ଯେହେତୁ ନେଇ ବି ଚିହ୍ନି ପାରୁଥିବେ, କିନ୍ତୁ ତାଙ୍କର୍ ଗେଟଅପ୍ ପୋଷାକରେ ତାଙ୍କେ ଚିହ୍ନି ପାରସନ୍। ଆଉ ଏବେ ମାନେ ସାଧାରେ ଅଛନ୍ ତ ନେଇ ବି ଚିହ୍ନି ପାରୁଥିବେ। ତ ସେ ଆଜ୍ଞା ତାଙ୍କର୍ ମୁହଁରୁ ତାଙ୍କର୍ ପରିଚୟ ଟିକେ ଜାଣମା। ଆମର୍ ବରଗାଁ ନାଟକର ଅନୁଷ୍ଠାନର, ଯେନ୍ଟାକି ସିନାପାଲି ବରଗାଁ ନାଟକର ଦାରୁବ୍ରହ୍ମ ନାଟ୍ୟକଳା ଅନୁଷ୍ଠାନ ସିନାପାଲି। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା ଆମର ଦର୍ଶକ ବନ୍ଧୁମାନକେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ପୁନିତ କୁମାର ଶାହ, ଆଉ ମୋର୍ ନାଁ ଜେକ୍ସପିୟର ନାଁରେ ଆପଣମାନେ ଜାନସନ୍, ଆଜ୍ଞା। ଯେନ୍ଟାକି ନାଟକରେ ଗୋଟେ କମେଡ଼ିଆନ ଭୂମିକାରେ ଅଭିନୟ କରସି, ଆଜ୍ଞା। ସିନାପାଲି ବରଗାଁ ନାଟକରେ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଆଜି ଆପଣଙ୍କର 26-27ର ପ୍ରଥମ ବାର୍ଷିକ ବୈଠକ ଆପଣ ବୈଠକ ଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ତାର୍ ଭିତରେ ବେଶୀ ଗୁଡ଼ା କଥା ଅଛେ, ବେଶୀ ଗୁଡ଼ା କଥା ଜାନମା ଦର୍ଶକ ବନ୍ଧୁ। ତ ଗୋଟେ କଥା ଆଜ୍ଞା, ଆପଣଙ୍କର ନାଟଟା କେତେ ମାନେ ମଞ୍ଚ ଖଣେ ଗଲା? ମାନେ ଗଲା? ଗତ ବର୍ଷ। ପୂଜା ହଜିଗଲା। ପୂଜା ହଜିଗଲା ଅଧା ବାଟରେ, ଯେନ୍ଟା ଆମର୍ 89 ବୋଧେ। ଗଲା। ହଁ। ତ ସେ ନାଟକ ତ ଚାଲୁ ଚାଲୁ ମଝିରେ ଷ୍ଟପ୍ ହେଇଗଲା। ହଁ। କେନ୍ କାରଣ ଲାଗି ଷ୍ଟପ୍ ହେଇଗଲା? ହଁ, ସେଟା ଗୋଟେ ତାମାନେ ଆମେ ପ୍ରୋଗ୍ରାମ କରୁ କରୁ, ଆଜ୍ଞା। ମୋର୍ ଗୋଟେ ଛୋଟିଆ ଆକ୍ସିଡେଣ୍ଟ ଷ୍ଟେଜ୍ ଭିତରେ ହେଇଗଲା। ତାମାନେ ଆମର୍ ବ୍ୟାରିକେଡ଼ରେ ଗୋଟେ ଆମର୍ ଷ୍ଟିଲ୍ଟା ମୋର୍ ଗୋଡ଼ରେ ବାଜି କରି ସେଟା ରହିଯାଇଥିଲା। ମୁଇଁ କଣ୍ଟିନ୍ୟୁ ପ୍ରୋଗ୍ରାମ ଯୋଗୁଁ ତାକେ ଆମେ ଭଲସେ ରେଷ୍ଟ ଦେଇ ନି ପାରି, ଯାହା ଦ୍ୱାରା ଆମକେ ପରେ ଆମକେ ଅପରେସନ୍ କରବାର୍ ପଡ଼ବା। ସେ ଜିନିଷ୍ ଛୋଟିଆ ଜିନିଷ୍, ବାକି ସେ ଜିନିଷ୍ ଲାଗି ଆମର୍ ପରେ ଅପରେସନ୍ ଯେତେବେଲେ ହେଇଗଲା ତ ବ୍ୟାଣ୍ଡେଜ୍ ଲାଗିଥିଲା, ତ ଆମେ ସରସ୍ୱତୀ ପୂଜା ଠାରୁ ଏକା ପୁରା ଟୋଟାଲ୍ ନାଟ୍ ବନ୍ଦ କରିଦେଲୁନ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। କିଛି ପ୍ରୋଗ୍ରାମ ବି ଆଜିକର ପର୍ଯ୍ୟନ୍ତ କିଛି ନାଇଁ ନାଚଲା? ନାଇଁ, ନାଇଁ, ବନ୍ଦ, ପୁରା ବନ୍ଦ କରିଦେଇଥିଲୁ। ତ ସେ ନାଟ୍ ବନ୍ଦ ହେଲା ପରେ, ଆଜ୍ଞା, ଏବେ ବର୍ତ୍ତମାନ ଏଇ ନାଟ୍‌ର ତ ନୂଆ ପ୍ରସ୍ତୁତି ବୈଠକଟା ଆରମ୍ଭ କରିଛନ୍। ହଁ, ଆଜ୍ଞା, ଆଜ୍ଞା। ତ ଗୁରୁ ଆଜ୍ଞା ତ ହିତେଶ ବୈଠାରୁ ଆଜ୍ଞା। ହିତେଶ କୁମାର ବୈଠାରୁ ଆଜ୍ଞା। ଆଉ ସମସ୍ତ ଯେତେ ଗତ ବର୍ଷ ଯେତେ ଅଭିନୟ କରିଥିଲେ, ଯେତେ କଳାକାରମାନେ ଥିଲେ ଆପଣଙ୍କର ଅନୁଷ୍ଠାନରେ, ଏଇ ବର୍ଷ ବି ସେତ୍କି କଳାକାରମାନେ ଏଇ ଅନୁଷ୍ଠାନରେ ଅଛନ୍ କି ଆଉ? ଅଛନ୍ ଆଜ୍ଞା, ଯେତେ କଳାକାର ଥିଲେ ଆମର୍ ଏବେ ଆସିଛନ୍, ନୂଆ ହିରୋଇନ୍ ଗୋଟେ ଆସିଛନ୍ ଆମର୍। ଆଜ୍ଞା, ଆଜ୍ଞା। ଆଉ ସଖୀମାନେ କିଛିଟା ନୂଆ ଆସିଛନ୍। ତାର୍ ସଙ୍ଗେ ଆମର୍ ଯେତେ ପୁରୁଣା ଯେତେ ବି ଆର୍ଟିଷ୍ଟ ଥିନୁ, ଆଜ୍ଞା। ସମସ୍ତେ ଅଛନ୍। ଆଉ ତାର୍ ସଙ୍ଗେ ସଙ୍ଗେ କିଛି ନୂଆ ଆର୍ଟିଷ୍ଟ ବି ଆର୍ ଏଡ୍ କରାହେଇଛେ। ଆଜ୍ଞା। ତାମାନେ ଯେତେ ଏଡ୍ ଥିଲା, ଯେନ୍ଟା ଥିଲେ, ନୂଆ ଆର୍ଟିଷ୍ଟମାନେ ବି ଏଡ୍ କରାହେଇଛେ। ଆଉ ଏଡ୍ କରିଛନ୍? ହଁ, ଷ୍ଟୋରି ଟିକେ ଲମ୍ବା ଅଛେ, ଯାହାର ଦ୍ୱାରା ଆମକେ ଆର୍ଟିଷ୍ଟ ବି ଏକ୍ସଟ୍ରା ଦରକାର ହେଲା। ଆଜ୍ଞା, ଆଜ୍ଞା। ତ ଏବେ ଗୋଟେ ନୂଆ ଷ୍ଟୋରି, ଗୋଟେ ଭିନ୍ନ ପ୍ରକାରର ନୂଆ ରୂପରେ ଗୋଟେ କମେଡି ହେବା। ଜେକ୍ସପିୟର ଥିବା ନେ, ବାକି ତମକେ ଗୋଟେ ନୂଆ କମେଡି ଦେଖବାକେ ମିଲବା, ନୂଆ ରେପ୍, ନୂଆ ଆଟିଟ୍ୟୁଡ଼ରେ ଗୋଟେ। ଆଜ୍ଞା, ଆଜ୍ଞା। ତ ୱେଟିଂରେ ରହ, ବହୁତ ଜଲ୍ଦି ଆମର ନାଟକଟା ଆପଣମାନଙ୍କର ପାଖକେ ଆସବା। ସେ ନାଟକର ନାଁ ଆଜ୍ଞା? ଆଜ୍ଞା, ନାଟକର ନାଁ ହେଲା ବାକି ରହିଗଲା ସପନ ମୋର, କେତେ ଦୁଃଖ ଦେବୁ କଳା ଠାକୁର। କଳା ଠାକୁର। ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ କିଛି ଗୋଟେ ଟିକେ ଶୁଣେଇ ଦିଅନ୍ ଆପଣ କାଣା, ଆପଣ ତ ଜେକ୍ସପରରେ ଭାଇରାଲ ହେଇଛନ୍, ଆପଣକେ ଯୋଗେଶ ଜୋଜୋ ମଞ୍ଚକେ ଭେଟି ଆସିଥିଲେ। ଆଜ୍ଞା, ତ ସେ ବିଷୟରେ କେନ୍ କେନ୍ଟା ଭାଇରାଲ ହେଇଛେ? ଆଉ ମୁଇଁ ବି ଦେଖିଲି ଯେନ୍ଟା କି ଆମର ସେ ନାରାୟଣ କାଣା କହେସନ୍ ଯେ, ନ୍ୟୁଜ୍ ଫ୍ୟୁଜ୍। ନ୍ୟୁଜ୍ ଫ୍ୟୁଜ୍‌ରେ ଆଜ୍ଞା। ନ୍ୟୁଜ୍ ଫ୍ୟୁଜ୍‌ରେ ବି ଆପଣଙ୍କ ସିନ୍‌ଟା ଭାଇରାଲ ହେଇଥିଲା। ହଁ, ତ ସେଟା କିଛିଟା ତାଙ୍କର ସେ ସିନ୍‌ଟା ଆମର ତାମାନେ କମେଡି ହିସାବେ ଆମେ ବନେଇଥିଲୁ। ଆଜ୍ଞା। ବାକି ସେମାନକେ ଲାଗିଗଲା ରିଆଲିଟି, ରିଅଲରେ ତାମାନେ ଯେ ଶିବ କ୍ୟାରେକ୍ଟର କରିଛନ୍, ସେମାନେ ତାଙ୍କର ଡାୟଲଗ ଭୁଲିଗଲେ। ଆଜ୍ଞା, ଆଜ୍ଞା। ତ ସେ ଜିନିଷକେ ନେଇକରି ପୁରା ତାମାନେ ଆମର ପୁରା ଓଡ଼ିଶା ସାରା ଗୋଟେ ଚହଲ ସୃଷ୍ଟି କରିଦେଇଥିଲା କି ତାମାନେ ଇ ନାଟରେ ଗୋଟେ ଏନ୍ତା କେନ୍ତା ହେଇଗଲା। ଆଉ ସେଇଟା ନ୍ୟୁଜ୍ ଫ୍ୟୁଜ୍‌ରେ ବି ପଳେଇ ଆସିଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତାର୍ ସଙ୍ଗେ ଆମର ଆପଣ କହିଲେ ଯୋଗେଶ ଜୋଜୋ, ସେଟା ଯେନ୍ ଜେକ୍ସପିୟର ମେଁ ପୁରା ମେଣ୍ଟାଲ ଯେନ୍ ଗୋଟେ ରେପ୍ ସଙ୍ଗ ଗୋଟେ, ଆଜ୍ଞା। ଛୋଟ କ୍ଲିପ୍ ଗୋଟେ ଭାଇରାଲ ହେଇଥିଲା। ତ ସେ ଜିନିଷଟା ଆମର ଯୋଗେଶ ଜୋଜୋ ଦାଦା ବି ଦେଖିଥିଲେ। ତ ଯାହା ଦ୍ୱାରା ଫେର୍ ଆମକେ ଗୋଟେ ସୁଯୋଗ ମିଲଲା କି ସେମାନକେ ଆମର୍ ଷ୍ଟେଜ୍‌କେ ଆନବାର୍ ଲାଗି। ଆଜ୍ଞା। ତ ସେ ଟାଇମ୍‌ରେ ସାକ୍ଷାତ କଲା ପରେ ସେମାନେ ସେ ଗୀତ ବି ମତେ କହବାର୍ ଲାଗି କହିଥିଲେ, ସେ କ୍ଲିପ୍ ଗୋଟେ, ସେଟା ବି କହିଥିଲି। ଆଜ୍ଞା। ଆଉ ବହୁତ ଖୁସି ଲାଗଲା ତାଙ୍କର ଏତେ ଭାଇରାଲ ଲୋକ୍ ବି ତାମାନେ ଆମର୍ ନାଟ୍ୟ ମଞ୍ଚକେ ଆସଲେ, ବାକି ଆଜ୍ଞା, ଆଜ୍ଞା। କିଛି ଆଟିଟ୍ୟୁଡ୍ ନାଇଁ, ନର୍ମାଲି ସମକର୍ ସଙ୍ଗେ ସମାନ ବ୍ୟବହାର ଦଉଥିଲେ, ସେଟା ଏକା ଖୁସି ଲାଗଲା। ଆଜ୍ଞା। ହଁ। ତ ସେନର୍ ଟିକେ ହେଇଯିବ ଆଜ୍ଞା, ଡାଇଲଗ୍। ଯେନ୍ ପୁରୁଣା ଡାଇଲଗ୍ ଆଜ୍ଞା, କି ନି? ଆଜ୍ଞା। ଆଜ୍ଞା, ଆଜ୍ଞା। ତୁଇ ନାଇଁ ଜାନି ମୁଇଁ କେ, ଜ୍ୟାକ୍ ସ୍ପେରୋ, ଜ୍ୟାକ୍ ସ୍ପେରୋ ମୁଇଁ ପୁରା ମେଣ୍ଟାଲ, ଘିଚି କର ତୋର୍ ମୁଡ଼ର୍ ବାଲ୍, ଉଲ୍ଟା ପୁଲ୍ଟା ଘେସ୍ରେ ଦେବି, ବାହାରି ଯିବା ପିଠିର୍ ଛାଲ୍। समझ में आया क्या? ଆଜ୍ଞା। ଏତେ ଏକା ଥିଲା ଆଜ୍ଞା। ଏତ୍କି ଏକା ଥିଲା। ହଁ। ତ ଗୋଟେ କଥା, ଆପଣ ଯେନ୍ କମେଡ଼ିଆନ ଭୂମିକା ଯେନ୍ ଅଭିନୟ କରିଥିଲେ, ହାସ୍ୟ କମେଡି। ଆଜ୍ଞା, ଆଜ୍ଞା। ତ ଆଗରୁ ନାଟ କରିଥିଲେ, ଏଇଟା ପ୍ରଥମ କରି କରିଥିଲେ ଆପଣ? ଆଗରୁ ତ ତାମାନେ ଏନ୍ତି କେବେ କେବେ ପ୍ରୋଗ୍ରାମ ତ କରିଛେଁ ଆଜ୍ଞା, କିନ୍ତୁ ଆମର ଯେନ୍ କେରିକେଚର ବୋଲିକରି ଗୋଟେ ସାମାଜିକ ଡ୍ରାମା ନେ ଥିସି କେଁ, ସେଥିରେ ଅଭିନୟ କରିଥିଲି। ଆଉ ତାପରେ ତ ଆଜ୍ଞା ମୁଇଁ ନାଟକ ଦୁନିଆକେ। ନାଟକ ଦୁନିଆକେ ଫେର୍ ଥରେ ଏବେ ଆସିଛେଁ। ବହୁତ 7-8 ବର୍ଷ ପରେ ଏଇଟା ଜଏନ୍ କଲି। ଆଜ୍ଞା, ଆଜ୍ଞା। ତ ଏବେ ଯେତେବେଲେ ଜଏନ୍ କଲା, ପବ୍ଲିକର ବହୁତ ସପୋର୍ଟ, ବହୁତ ପ୍ୟାର ମିଲଲା, ସେଥିଲାଗି ଫେର୍ ଥରେ ମୁଇଁ ଧନ୍ୟବାଦ ଜଣାବାକେ ଚାହୁଁଛେଁ। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା। ଯେତେବେଲେ ତ ଏଇ ବର୍ଷ 26-27ରେ ହେନ୍ତି ଧୁମାଲ ହେବା, ଧୁମ୍ ମଚା? ସିଓର ହେ, ସିଓର ହେବା ଆଜ୍ଞା। ଆଜ୍ଞା। ଏଇ ବର୍ଷ ଯେତେ ବି ତ ଥିଲା, ପବ୍ଲିକକେ ତ ନୂଆ ଜିନିଷ ଏକା ଦରକାର ହେ। ନିହାତି। ହେଥିଲାଗି ଆମେ ନୂଆ ଜିନିଷ ନେଇକରି ଆସିଛୁଁ, ଗୋଟେ ଭିନ୍ନ ପ୍ରକାରର ଆଜ୍ଞା, ଆଜ୍ଞା। କିଛି ଜିନିଷ ଦେଖାବାର୍ ଲାଗି ଚାହୁଁଛୁଁ। ଗୀତ ଥିଲା କି ନାଇଁ, ଗୀତ? ଆଜ୍ଞା, ଗୀତ ବେଲେ ର୍ୟାପ୍ ସଙ୍ଗ୍ ଖାଲି ଥିଲା ନେ। ଯେତେ ବି ତିନିଟା ଥିଲା, ଯେନ୍ଟା କି ଆମର୍ ଆକ୍ସନ୍ ଟାଇମ୍ରେ ଯେନ୍ ଜାକ୍ସପେରୋ ମୁଇଁ ପୁରା ମେଣ୍ଟାଲ ଯେନ୍ଟା ଭାଇରାଲ୍ ହେଇଥିଲା। ଆଜ୍ଞା। ହେନ୍ତା ଆଉ ପଇସା ବି ଗୋଟେ ଭାଇରାଲ୍ ହେଇଥିଲା, ପଇସା ଯେନ୍ଟା। ଆଜ୍ଞା, ସେଟା ବି ଟିକେ ହେଇଯିବ। ଓକେ। ତ ସେଟା ଅଛି, ପଇସା, ପଇସା ମୋର୍ ଜିନ୍ଦଗି, ପଇସା ମୋର୍ ଜାନ୍, ପଇସା ମୋର୍ ମାଇ ବାପ୍, ପଇସା ଭଗବାନ। ଲଭ୍ ଲାଗି ନାଇଁ କରେ ମୁଇଁ ଟାଇମ୍ ବେକାର, ଆରେ ପଇସା ଥିଲେ ମିଲି ଯାଏସି ହଜାର ହଜାର ପ୍ୟାର। ଇ କ୍ଲିପ୍ ଗୋଟେ ଭାଇରାଲ୍ ହେଇଥିଲା, ଯେନ୍ଟା କି ବହୁତ ଟ୍ରେଣ୍ଡିଂରେ ଆସିଥିଲା ସେଟା ବି। ସେଟା ନାଇଁ ଜାନନ୍ ଦର୍ଶକ କି ମୋର୍ ଗାଲାଟା, ବାକି କିନି ଏଇଟା ବି ଭାଇରାଲ୍ ହେଇଥିଲା। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ 2026-27 ଲାଗି ପ୍ରସ୍ତୁତ ହେଇଛନ୍। ଆଜ୍ଞା। ତ ଆଗକେ ବି ଏମିତି ଧୁମ୍ ମଚାଉନ୍ ଆଉ ଏମିତି ଆପଣଙ୍କର କ୍ଲିପ୍ ମାନେ ଛୋଟ ଛୋଟ ସାରା ଓଡ଼ିଶା ସାରା ଚହଲ ପକଉ ବୋଲି ମୋର ଆଶା ଆଉ ବିଶ୍ୱାସ। ସବୁ ଆପଣଙ୍କର ଆଶୀର୍ବାଦ। ଆଜ୍ଞା। ଆଉ ପବ୍ଲିକ ମାନଙ୍କର ପ୍ୟାର ଥିଲେ ଆଜ୍ଞା, ଆମେ ନିଶ୍ଚୟ ଆଗକେ ବଢ଼ମୁ। ଦର୍ଶକ ମାନଙ୍କର ଭଲ ପାଇବା ଏକା ଆମକେ ଆଗକେ ନଉଛେ। ଆଜ୍ଞା, ଆଜ୍ଞା। ତ ଆଶା ଅଛେ କି ଆପଣମାନେ ଯେନ୍ତା ମତେ ପ୍ୟାର ଦଉଥିଲେ, ଏବେ ବି ସେନ୍ତା ପ୍ୟାର ଜାରି ରଖନ୍। ଏତ୍କି କହିକରି। ଜୟ କଳା ଆଜ୍ଞା। ଜୟ କଳା, ଜୟ କଳାକାର।